ଛେତ୍କା ହେବ। ଛୁଆ ଜାନୁ ତାଲ। ଛେତ୍କା ହେବ। ମାମୁ ଘରକେ ଆଇଛ ମାଇ ବୋଲିକିରି ସମ୍ମାନ ଦେବ। ଭଞ୍ଜା ଲୋକ ଛେତ୍କା କରା ନାଇଁ ହେସି। ତୁମେ ର, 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 ର। ତୁମେ ସମ୍ମାନ ଦଉଛ। ଆଜ୍ଞା। ଆମର ଘରକେ ନିଶା ରାତି କାହିଁ ଆବ? ର, ର, ଆଜ୍ଞା ମାନେ, ଯେ ଭଞ୍ଜା ସମ୍ମାନ ଦେସି ନା ମାଇ ସମ୍ମାନ ଦେବା? ଆମର ଘରକେ ଆମର ଭଞ୍ଜା ଏତେ ନିଶା ରାତି କାହିଁ ଆବେ? ଏ ମା, କଥା ଦିଅ ସେ ବାବୁରେ। ହଁ, ହଁ। ଛୁଆ ବେଲେ ମାମୁ ଘର। ମାମୁ ଘର। ନି ସେ, ହଏ। ବିହା ହେଲେ ଶାଶ ଘର। ଶାଶ ଘର। ଆଁ? ଛୁଆ ଅଛୁଁ ଯେ ମାମୁ ଘରେ କରି। ଏଇଟା ସପ୍ର, ତୁମେ ଦୁହି ଜଣ ହେଲେ ବି ନାଇଁ ପାର। ଆଗ। ହେ ରଡ଼ିକେ ଯେନ୍ ଦାବି ନାବି ବୋଲଛ, ଚାନ୍ସ ନାଇଁ ପାର ଦାବି। ବୁଢ଼ା ବୁଢ଼ୀ ହେଲେ ଝି ଘର ବଲସନ୍। ଝି ଘର ବଲସନ୍। ମାମୁ ଘରକେ ଆବାଟା ଖରାପ। ଇଟା ସମସ୍ତେ ଜାନିଛନ୍। ଆଁ? ରାତ କାଣା? ରାତି ଗଲା ଆମୁ। ମାମୁ ଘରେ ଛୋଟ ଛୁଆ। ରାତି ଆମର ଭଞ୍ଜା କାହିଁ ଆବେ? ଲୁକି ଲୁକା କରି ମୋର ରାତି ଆମର ଭଞ୍ଜା କାହିଁ ଆବେ? ଆଗ। କାଣା ପଚରୁଛ ଯେ ପଚର। ବାବୁ ତ ତାର ଆଖି ପକ୍ଷୀ ବାବଦରେ ସବୁ କହିଦେଲେ। ପଚର। ହଏ, ହଏ। ନନୀ, ହଁ? ଫେର ଗୁଟେ ପଚରାମି। ହଏ ଲୋ। କଂସ ଯେନ୍ ଧନୁଯାତ୍ରା କରିଥିଲେ। ହଁ, ହଁ। ବାବୁ ଧନୁଯାତ୍ରା ଦେଖି ଯାଇଥିଲେ। ହଏ ଲୋ। ଆଜି ସେ ଧନୁଯାତ୍ରା ବାବଦରେ ସବୁ କିଛି ପଚରାମି। ହଏ, ହଏ। ହେଲା ବୋଲୁଛନ୍। ହଏ। ହଲେଇ ଦଉଛୁ ନେ। ହଲେଇ ଦଉଛୁ ତୁଇ। ନନିଲା। ହଁ। ହସି କହୁଛନ୍ତି ଭାନୁ ଦୁହିତା, ଆର୍ କଥା ଏ କହିବ ହେ ଗିରି ଟେକା ଯେ, କଂସ ଧନୁ ଯାତ୍ରା କଲା। ଆର୍ କେଉଁ ମାସେ ତୁମେ ମଥୁରାକେ ଗଲ? ଆଗୋ କେଉଁ ମାସେ ତୁମେ ମଥୁରାକେ ଗଲ? ବୁଝାଇ କହିବ ପରା ଗିରିଧରା ହୋ, ବୁଝାଇ କହିବ ପରା। ବୁଝାଇ କହିବ ପରା ଗିରିଧରା ହୋ, ବୁଝାଇ କହିବ ପରା। ନନିଲା, କଂସ ଯେନ୍ ଧନୁଯାତ୍ରା କରିଥିଲା। ହଏ ଲୋ। ବାବୁ ଧନୁଯାତ୍ରା ଦେଖି ଯାଇଥିଲେ। ହଁ। ହେଲେ କେନ୍ ମାସେ ଯାଇଥିଲେ ଯେ ମାସର ନାଁ କହିଦେବେ। ହଏ ଲୋ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? କେଉଁ ବାର କେଉଁ ତିଥି ଅଟଇ, ଆର୍ ବୁଝାଇ କହିବ ଜଗତ ସାଇଁ ଯେ ପୁରାଣେ ଦେବ ପ୍ରମାଣ। ନାରାୟଣ ପଦ ଅଏଠୁ କଲେ ରଚନ ଗୋ, ଅଏଠୁ କଲେ ରଚନ। ନନିଲା, ଖାଲି ମାସ ନେ ଥେ। ହଏ। ନନି, ହଁ। କେନ୍ ବାର ଲାଗିଥିଲା ଯେ କହିଦେବେ। ହଏ, ହଏ। କେନ୍ ତିଥି ଲାଗିଥିଲା ଯେ କହିଦେବେ। ହଏ ଲୋ। ଆଉ ଏଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ଯେନ୍ ଆଗୋ ଆ ବାବୁ, ଇଟା କେନ୍ ପୁରାଣରେ ଅଛେ ଟିକେ ବୁଝେଇକିରି କହ। ବିୟର ବାର ଲାଗିଥିଲା। ତୋର ଇଚ୍ଛା ଇଏ କାଁ ହଉଛେ ବୋଲୁଛେ? ଇ ଲାଟ୍ରିନ୍ ସଫା କରା କାହିଁ ଆନିଛ ବୋଲୁଛେ? ସଖା, ଦେଖ ଯେ ସେଇ ତାରାଖୀ ପକ୍ଷୀର ଜନ୍ମରୁ ମୃତ୍ୟୁ ପର୍ଯ୍ୟନ୍ତ ପଚରାଲି। ଇହାଦେ କେଁ ଦିନେ ଯାଇଥିଲ ଧନୁଯାତ୍ରା ଦେଖି? ଏଁ? ସଖା, ଯେ ଧନୁଯାତ୍ରା ଆମେ ଦେଖି ଗଲୁ କି ନି ଦେଖି ଗଲୁ, ତାକର କାଣା ଯାଉଛେ ବୋ? ତାପରେ ନି ଦେଖି ଯିବା କି ଅହଙ୍କାର ହେଟା। ଖିସେଇ ହଉଛନ୍ ବୋ। ଶୁଣୁଥ ବା। ସଖା, ଆଗ ବୈଶାଖ ମାସ ଶୁକ୍ଲ ପକ୍ଷ ଗୋ, ଆଗ ବୈଶାଖ ମାସ ଶୁକ୍ଲ ପକ୍ଷ ଗୋ, ସପ୍ତମୀ ଗୁରୁବାର ପୁଣ। ସଖା, କାଁ କରବୁ? ଆଏଁ? ମାଇ ଘରେ ଟିକେ ଅକଲିଆ ଚଡ଼କ ପକେଇ ଦଉଛନ୍ ତ। ଆଗ ବୈଶାଖ ମାସ ଶୁକ୍ଲ ପକ୍ଷ ଗୋ, ସପ୍ତମୀ ତିଥି ଗୁରୁବାର। ଆଗ କଂସ ଧନୁ ଯାତ୍ରା କଲେ, ଆଗ କଂସ ଧନୁ ଯାତ୍ରା କଲେ, ଆଗ ମେଷ ସଂକ୍ରାନ୍ତି ଯେ 14 ଦିନରେ, ଆଗ ମେଷ ସଂକ୍ରାନ୍ତି ଯେ 14 ଦିନରେ, ଅକୁରକୁ ପଠାଇଲେ ଗୋ ସଜନୀ, ମଧୁପୁର ଗଲି ମୁହିଁ। ମଧୁପୁର ଗଲି ମୁଇଁ ଗୋ ସଜନୀ, ଦେଖ ହରିବଂଶ ଖୋଲି। ସଖା, ବୈଶାଖ ମାସ ଶୁକ୍ଲ ଷଷ୍ଠମୀ ଗୁରୁବାର ଦିନେ ମେଷ ସଂକ୍ରାନ୍ତି ଦିନେ ଅକ୍ରୁର ସାଙ୍ଗେ ଯାଇଥିଲି ସଖା, ସେଇ ଧନୁଯାତ୍ରା ଦେଖି। ହଁ, ହଁ। ହେଲା କାଁ ବଲ? ହେଲା। ଇଟା ହରିବଂଶର ପ୍ରମାଣ ଅଛେ ଗୋ ମାଇ। ନନି ଲୋ, ହେଲା ବୋଲୁଛନ୍। ହେ ଧନୁଯାତ୍ରା ଦେଖି ଯିବାର କଥା ଫେର ପଚରାମି। ହେଲା। ହେଲା ବୋଲୁଛନ୍। ପଚର, ପଚର। ରାଧା ବୋଲ ଯେବେ ତୁ ପରମ ବ୍ରହ୍ମ, ଆର୍ କଥା ଏ ପଚାରେ କହିବ ପୁଣ ଯେ ଅକ୍ରୁର ଆସିଲା ଗୋପେ। ଆ ତାର ଥରେ ତୁମେ ମଥୁରାକେ ଗଲ, ଆଗ ତାର ଥରେ ତୁମେ ମଥୁରାକେ ଗଲ, ଧନୁଯାତ୍ରା ଦେଖିବାକେ ମୋହନ ଗୋ, ବୁଝାଇ କହିବ ମତେ, ବୁଝାଇ କହିବ ମତେ ମୋହନ ଗୋ, ବୁଝାଇ କହିବ ମତେ। ନନି ଲୋ, କଂସ ଯେତେବେଲେ ଧନୁଯାତ୍ରା କଲା, ଅକ୍ରୁରକେ ପଠେଇଥିଲା। ହଁ, ହଁ। ଅକ୍ରୁର ରଥ ଆନିକରି ଧନୁଯାତ୍ରା ଦେଖି ଯିବା ଲାଗି ବାବୁକେ ନେଇ ଆସିଥିଲେ। ହଏ, ହଏ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? କେତେ ସମୟରେ ଗୋପରୁ ପୁଣ, ହଁ, ମଥୁରାକେ ଗଲ ହେ ନାରାୟଣ ଯେ ଶାସ୍ତ୍ରରେ ଦେବ ପ୍ରମାଣ। ନାରାୟଣ ପଦ ଅଏଠୁ କଲେ ରଚନ ଗୋ, ଅଏଠୁ କଲେ ରଚନ। ନନି ଲୋ, ବାବା। କେତେ ସମିଆ ହେଇଥିଲା। ହଏ। ଆର୍ ବାବୁ ଧନୁଯାତ୍ରା ଦେଖି ଯାଇଥିଲେ ଯେ। ହଁ, ହଁ। ସମିଆର କଥା କହିଦେବେ। ହଏ। ଆର୍ ଏଟା କେନ୍ ପୁରାଣ ଥି ଅଛେ ଯେ କହିଦେବେ। ହଏ, ହଏ। ପତ୍ରେ ଆସ ତ। ବାବୁ ଗୋ, କେନ୍ ପୁରାଣ ଅଛେ ଯେ କହ। ଆଗ କହି ସାର। ମୁଇଁ ବି। ନନି ଲୋ। ବାବା। ଗୁନ୍ଦଲେ ହେଇଯିବ ସେ ଗୁପି ଜାଲ ପଲ୍ଲା ବାଗି। ସଖା। ହଁ। ଆଗୋ, ଗୁନ୍ଦଲେ ହେବାର ଛୁଆ ନାଇଁ ସେ। ସଖା, ଶୁନୁଥବ। ଶୁଭୁଛେ, କହ। ଆଗ କଂସ ଆଜ୍ଞା ପାଇ ଗୋ ଅକ୍ରୁର ପୁଣ ଗୋ, ଗୋପପୁର ଗଲା ଗୋ ମୋ ପ୍ରାଣଧନ। କଂସ ଲେଖା ଗୋଟି ଦେଲା। ଆଗ ଶୁଣି ମାତା ପିତା ବହୁତ କାନ୍ଦିଲେ। ଆଗ ଶୁଣି ମାତା ପିତା ବହୁତ କାନ୍ଦିଲେ। ଆଗ ଶୁଣ ଗୋ ନବଛ ହେଲା ଗୋ ସଜନେ, ଏଥୁ ଅନ୍ତେ ଯାହା ହେଲା। ଏଥୁ ଅନ୍ତେ ଯାହା ହେଲା ଗୋ ସଜନେ, ଏଥୁ ଅନ୍ତେ ଯାହା ହେଲା। ସଖା, ଆଗ ବୁଝାଇ କହିଲି ମାତା ପିତାକେ ଗୋ, ଚାରି ଦିନ କଣ୍ଠ ଦେଲି ମୁଁ ସତେ ଯେ ଗୋପରୁ ହେଲି ବାହାର। କେତେବେଲେ ବାହାରିଥିଲ ବୋଲୁଛନ୍? ଆଗ ବେଲ ତିନି ଦଣ୍ଡ ହୋଇଥିଲା ମାଇ, ଆଗ ବେଲ ତିନି ଦଣ୍ଡ ହୋଇଥିଲା ମାଇ। ଆଗ ଦେଖ ହରିବଂଶ ଠାର ଗୋ ସଜନୀ, ଅଏଠୁ ଯୁଡ଼ଇ କର। ଅଏଠୁ ଯୁଡ଼ଇ କର ସଜନୀ ଗୋ, ଅଏଠୁ ଯୁଡ଼ଇ କର। କେତେ ସମୟକେ ତାମାନେ ଯାଇଥିଲ ବୋଲୁଛନ୍। ବେଲ 3 ଦଣ୍ଡ ବୋଲେ 3 ବଜେକେ ମୁଇଁ ଘରୁ ବାହାରିଥିଲି ଗୋ ମାଇ। ହେଲା କେଁ? ନନିଲା। ହଁ। ହେଲା ବୋଲୁଛନ୍। ହଏ। ହେ ଧନୁଯାତ୍ରା ଦେଖି ଯିବାର କଥା ଫେର୍ ପଚରାମି। କାଣା ହେଇଛେ? କିଛି ନାଇଁ ହେବାର ତାଲି। ବୁଆ, ଫେର୍ ପଚରାବ? ଫେର୍ ପଚରାମି। ଆ ଲାଲ ମିର୍ଚା ବାବୁ କାଢ଼ି ପରେ। ଆଗ। ଶୁନ୍ ନାଇଁ ଆଜକା। ଆଗ ଦିନର 10 ବଜେଲେ ଗଲା ପିଲାକେ କିଛି ଚିନ୍ତା ନାଇଁ ନ। ଚିନ୍ତା ନାଇଁ ନ, କହି। କାଣା ଭାବୁଛ? ନନିଲା। ଆସୁ କେତେ ଆସବା ଯେ? ନନ୍ଦ କୁମର କଲା ଭମର କଥାଟେ କହ ମତେ। ଡରିକରି ହାଡ଼େ ନାଇଁ ପଡ଼। ଆର ପୁର ରଥେ ମଥୁରା ଗଲ ମତେ କହେବ ଠିକେ ଠିକେ। ନନ୍ଦ କୁମର କଲା ଭମର କଥାଟେ କହ ମତେ। ଅକୁର ରଥେ ମଥୁରା ଗଲ ମତେ କହେବ ଠିକେ ଠିକେ। ଆର୍ କେଉଁ ପଦାର୍ଥ ନେଇ ଗୋ ବାବୁ ଶୁଭ କାମ ସ୍ଥାପିଲ? କେଉଁ ବସନ ପିନ୍ଧିଲ ମତେ କହେବ ଆଦି ମୂଳ। ନନିଲା। ବାବୁ ଯେନ୍ ଧନୁଯାତ୍ରା ଦେଖିଗଲେ, କେନ୍ ପଦାର୍ଥ ନେଇକରି ସ୍ଥାପିଥିଲେ ଯେ କହିଦେବେ। ହଏ, ହଏ। ଆର୍ କେନ୍ ବସ୍ତ୍ର ପିନ୍ଧିଥିଲେ ଯେ କହିଦେବେ। ହଏ ଲୋ। ନନିଲା। ହଁ, ହଁ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ଆର୍ କେଉଁ ପାଦକୁ ଆଗରେ ଦେଇ ରଥେ ବସିଲ ହରି? ଆର୍ ଅଏଁଠୁ ବଲେ ସଭା ମଧ୍ୟରେ ମତେ କହିଦେବ ବିସ୍ତାରି। ନନିଲା। ହଁ, ହଁ। ବାବୁ ଯେନ୍ ରଥରେ ବସଲେ, ହଁ। ପହେଲା କେନ୍ ପାଦ୍କେ ଦେଖିକରି ରଥ ଉପରକେ ଚଢ଼ିଥିଲେ ଯେ ପାଦ୍ର ନାଁ କହିଦେବେ। ହଁ, ହଁ। ଆର୍ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଏ, ହଏ। ପଚରେଇ ଆସ ତ। ବାବୁ ଗୋ। କେନ୍ ପୁରାଣରେ ଅଛେ ଟିକେ କହିଦିଅ। ଭିରକି ନାଇଁ ପଡ଼। ଲାଲ ମିର୍ଚାର ବାବୁ କାଁରି ହୋଇ। ସଖା, ସେଟା ତ ମୁଇଁ ଟିକେ ଛୋଟ ଥିଲି। ଆର୍ ମତେ କଂସ ଡଖେଇ ପଠେଇଥିଲେ ଅକ୍ରୁର ହାତେ ଯେ ସେ ରଥେ ପହଲା କେନ୍ ପାହା ଦେଲ, କେନ୍ ଗୋଡ଼ ଦେଲ, କେନ୍ ବୁଆ ଗୋ, ନନିଲା। ଇ କଥାରେ ପଚରାଲା ଲାଗି। ତ ପୁରା କୃଷ୍ଣ ଭଗବାନ ନାଇଁ ଜାନି, ନାଇଁ ଜାନି ତ ଟିକେ କାହିଁ ଆଇଛ? କେ ଜାନେ, ବାଟେ ବାଟେ ଯ। ଜାନିଛ, ଚୁପଚାପ ଉତ୍ତର ଦିଅ। ନାଇଁ ଜାନି ବୋଇଲେ ଇନୁ ଯ। କୃଷ୍ଣ ଭଗବାନ ହେଲେ ହେଲେ କା କରବା ନା କା ବାବୁ? ବାବୁ, ଏନ୍ତା ପଦ ମାନେ ପଚରାସନ୍। ତୋର ଜୀବନ ବୋଲି ଶୋଇଛେ ମୁଇଁ ହେଲେ। ଆରେ ଶୃଗାଳ କାହୁରେ କରିବ ଯାଗ, ଛେଲି ଯେ ଅଟଇ ବଳିର ଯୋଗ୍ୟ। ଭଣ୍ଡାରୀ ବୋଲୁଛି ହେବି ବ୍ରାହ୍ମଣ, ମାହାର ବୋଲାଏ ରାଜା। ବାଡ଼ି ବୃତ୍ତି ତୋର ପଡ଼ିଆ ପଡ଼ିବ, କିଏ ବଜାଇବ ବାଜା? ସଖା, ଟିକେ ହେଲେ ବିବେକ ହେବାର କଥା। କାଁ ହେଲା ଯେ ଇଏ କରମୁ? ଇଟା ପୁରା ସପ୍ର ନାଗେ। ହଁ। ଯେନ୍ତା ହେଲେ ଦଣ୍ଡ କୁଇନ ପେଇଛନ୍। ଟିକେ ବିବେକ କରବାର କଥା। କାଇଁ ବିବେକ କରମୁ, ଆମର ଘରକେ? ଟିକେ ଜ୍ଞାନ ହେବାର କଥା। ଭଞ୍ଜା ମାନକୁ କେନ୍ତା କଥା କହେସନ୍, କେନ୍ତା ମାନ୍ୟ କରସନ୍। ଆମର ଭଞ୍ଜା ଏତେ ନିଶା ରାତି କାହିଁ ଆସବେ? କେନୁ ଚୁରଚୋନା। ଆମର ଭଞ୍ଜା ତ ଛୋଟେ ଅଛନ୍, ସେମାନେ ତାକର ମାର କୁଲେ ଖେଲୁଥିବେ, କାହିଁ ଆସବେ? ରୁଗଡ଼ି ଖାଲେ ଜମିନ ଦିଏ କଲ ସେ ଯେ କମେଇ ନି ପାରବା। କମେଇ ନି ପାରବା। ଇନକେ ଗୋଚର ଆବରି ଆଇଛନ୍ ଦେଖ। ଆଁ? ଗୋଚର ଆବରି ଆଇଛନ୍, ସାଉଁ ଦେ। ସଖା? ଇଏ ତ କେନାଲ ଏରିଆରେ ନା, ପୁଡ଼ିଆ ହଉଥିଲେ କି ଗୋଚର ରଖବା ଇନେ? ଯେ ତାମାନେ ବୋଲୁଛନ୍, ଜୟ କୃଷ୍ଣ। କେତେ ଦୂର ପଲେଇ ଯିବ ବୋଲୁଛନ୍। ସଖା, ପ୍ରଶ୍ନ ପଚରାବାର ଅଛେ। ଯେ ଯେତେବେଲେ ଅକ୍ରୁର ରଥେ ଯେତେବେଲେ ବସିଥିଲେ, ପହେଲା ଯେତେବେଲେ ବାହାରଲ, ତୁମେ କେନ୍ତା କରି ବାହାରଲ? ଶୁନୁଥ ବଲ। ଶୁଭୁଛେ। କେନ୍ ବସ୍ତ୍ର ପିନ୍ଧିଥିଲ ବୋଲିକରି କହୁଛନ୍। କେନ୍ କଲିଆଟା କି ଶାଗୁଆଟା କି ନିଲିଆଟା କି କେନ୍ତାଟା ପିନ୍ଧିଥିଲ? ଆବ ସୋର କରିଛୁ। କଲିଆଟା ବୋଇଲି, ରାତିରେ ଉଲି ବୋଇଲି। ହଁ, କଲିଆଟା। ସଖା, ଆଗ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ ଗୋ, ଗୋପରୁ ମଥୁରା ଗଲା ବେଲେଣ, ଆଗ ଶୁଭ କୁମ୍ଭ ମୁଥା ପିଲି, ଆଗ ସୁକଲ ଧାନ ଯେ ମସ୍ତକେ ଦେଇଣ, ଆଗ ସୁକଲ ଧାନ ଯେ ମସ୍ତକେ ଦେଇଣ, ସଜନୀ ଗୋ ରାଧା ମାଇ ଚାନ୍ଦା ମୁହିଁ ଗୋ, ମୁଇଁ ତ ଶୁକଳ ବସ୍ତ୍ର ପିନ୍ଧିଲି ଗୋ, ମୁଇଁ ତ ଶୁକଳ ବସ୍ତ୍ର ପିନ୍ଧିଲି। ସଖା, ଯେତେବେଲେ ରଥ ଉପରେ ଯେତେବେଲେ ବସଲ, କେନ୍ ପହେଲା ପାହା ଦେଇଥିଲ କିବା କେନ୍ ଗୋଡ଼ ଦେଇଥିଲ ବୋଲୁଛି। ଆଘ ଭୁଇନି କି ଡେବରି କି ପଛଗୁଡ଼ିଆ ସହଲ। ସୋର କରିପାରବୁ? ମୁଇଁ ତ ନି ସୋର କରିପାରବା, ତୁଇ ବୋଲେ ତୁଇ ଭଲ କରିପାରବୁ। ପହେଲା ଆମର ଗାଡ଼ି ଥିନ୍ ଯେତେବେଲେ ସକାଲେ ବସୁଛୁ ଆର୍ ବେଲବୁଡ଼ାକେ ଉତରୁଛୁ। ଆମର ଗାଡ଼ି ଥି। କେନ୍ଟା ଦେଇଥିଲି ଯେ ମୁଇଁ କେନ୍ତି ନା ଜାନେ। ସଖା! ତୁମେ ପୁରା ସ୍ୱୟଂ ଭଗବାନ। ଓ ଭଗବାନ ଯେ ସବୁ ଜାନିଛୁ। ହଁ, ନା ଜାନିଥିବ। ସଖା। ଆଗ ଗୁରୁ ବ୍ରାହ୍ମଣ ଯେ ନମସ୍କାର କରି ଗୋ ଦକ୍ଷିଣ ପାଦ ପକାଇ, ଆଗ ଦକ୍ଷିଣ ନାସାରେ ବାରି ତ୍ୟାଗ କରି, ଆଗ ରଥରେ ବସିଲି ମୁଇଁ ଗୋ ସଜନୀ, ରଥରେ ବସିଲି ମୁହିଁ। ରଥରେ ବସିଲି ମୁହିଁ ଗୋ ସଜନୀ, ତୁମକୁ ଦେଲି ବୁଝାଇ। ଆଗ ଯେବେ ତୋର ନାଇଁ ବିଶ୍ୱାସ ଗୋ, ବ୍ରହ୍ମବୈବର୍ତ୍ତ ପୁରାଣ ଦେଖିବ। ଆର୍ ଗୋଟି ଗୋଟି କରି ବୁଝାଇ କହୁଛି, ଆର୍ ଗୋଟି ଗୋଟି କରି ବୁଝାଇ କହୁଛି। ଆଗୋ ଅଏଁଠୁ କଲା ରଚନ ଦୁଃଖୀ ଧନ, ଅଏଁଠୁ କଲା ରଚନ, ଅଏଁଠୁ କଲା ରଚନ ଦୁଃଖୀ ଧନ, ଏ କଥା ଅଟେ ପ୍ରମାଣ। ସଖା, ଯେ ରଥକେ କେନ୍ ପାହା ପକେଇଥିଲା ବୋଲୁଛନ୍? ମୋର ଦକ୍ଷିଣ, ଦକ୍ଷିଣ ବୋଲେ ପାହା କେନ୍ଟା ଜାନିଛ ତ? ମୋର ଭୁଜନି ପାହାକେ ପହେଲା ପକେଇଥିଲି। ହେଲା କାଁ ବଲ୍? କାଣା ହେଲା? ଗୋ। କାଣା ହେଲା? ଯେନ୍ଟା ପଚରିଥିଲ। କିଛି ନାଇଁ ହେବାର ତାଲି। ଯେନ୍ଟା ପଚରିଥିଲ। ରାଧିକା ବୋଲନ୍ତି ନନ୍ଦର ବାଲା, ଆର୍ କଂସ ଆଜ୍ଞାରେ ଅକ୍ରୁର ଆସିଲା ଯେ, ଶୁଣ ଶୁଣ ବାପ ଧନ। ଆର୍ କଂସର ଚିଠାଉ ନନ୍ଦକୁ ଦିଅନ୍ତେ, ଆଗ କଂସର ଚିଠାଉ ନନ୍ଦକୁ ଦିଅନ୍ତେ, ଯଶୋଦା କଲେ ରୋଦନ ନାରାୟଣ ଗୋ, ଜନ୍ମିଲେ ଗୋପର ଜନ, ଜନ୍ମିଲେ ଗୋପର ଜନ ନାରାୟଣ ଗୋ, ଜନ୍ମିଲେ ଗୋପର ଜନ। ନନିଲା। ପଠାସି। ହଏ। ବାବୁକେ ଆନବାର୍ ଲାଗି ଧନୁଯାତ୍ରା ଦେଖି ଯିବାର୍ ଲାଗି। ହଏ। ଯେ ସେ ଚିଠି ନେଇକରି ନନ୍ଦ ରାଜାକେ ଦେସନ୍। ହଁ, ହଁ। ଯେ ନନ୍ଦ ରାଜା ଯଶୋଦା ପଢ଼ି କରି କେତନି କେତେ କାନ୍ଦସନ୍। ହଁ, ହଁ। ମୋର୍ ପୁଅକେ ଧନୁଯାତ୍ରା ଦେଖି ଯିବାର୍ ଲାଗି ନେଇଯାଇଛେ ବୋଲିକରି। ହଁ। ନନିଲ, ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଶୁଣି ଗୋପୀମାନେ କ୍ରୋଧ ଅପାର, ଭାଙ୍ଗି ପକାଇଲେ ରଥ ତାହାର ଯେ ଶୁଣ ଗୋ ମୁରଲୀଧର। ଆର୍ କେଉଁ ରଥ ଚଢ଼ି ମଥୁରାକୁ ଗଲ, ଆଗ କେଉଁ ରଥ ଚଢ଼ି ମଥୁରାକୁ ଗଲ, ବୁଝାଇ କହ ସବାର ବଂଶୀଧର ଗୋ, ଅଏଁଠୁ ଜଡ଼ଇ କର, ଅଏଁଠୁ ଜଡ଼ଇ କର ବଂଶୀଧର ଗୋ, ଅଏଁଠୁ ଜଡ଼ଇ କର। ନନିଲା। ବାବା। ଗୋପୁରର ଗୋପୀମାନେ ସମସ୍ତେ ଦେଖସନ୍, ରଥକେ ଭାଙ୍ଗି ଦେସନ୍। ହଁ, ହଁ। ନନି, ହଁ। ସେ ରଥକେ ତ ଭାଙ୍ଗିଦେଲେ। ହଁ। ବାବୁ ଯେନ୍ ଧନୁଯାତ୍ରା ଦେଖିଗଲେ, ହଁ। କେନ୍ ରଥ ପଠେଇଥିଲା, ଆର୍ କେନ୍ ରଥ ଧନୁଯାତ୍ରା ଦେଖି ଯାଇଥିଲେ ଯେ କହିଦେବେ। ଏଇଟା କେନ୍ ପୁରାଣ ଥି ଅଛି? ପଚରେଇ ଆସ ତ। ବାବୁ ଗୋ, କେନ୍ ପୁରାଣରେ ଅଛେ ଟିକେ କହ। ନନିଲା। ବାବା। ରଥ ନାଁ କହେବା ବଲବ। ହଏ। ରଥ ନାଁ ଟିକେ ବୁଝାଇକିରି କହ। ସେ ମାଇ ଘରକେ ଭାଲ ଦୟା ନାଇଁ ଲାଗୋ ମା, ତତେ ହେଲେ ଟିକେ ଦୟା ଲାଗବାର କଥା। ମୋର୍ ଛୁଆ ନାକେ ବେଲୁ ଆଇଲେ ନ। ବାଘ ଇ ରାତିରେ ଆଇବ ଯେ କିଏ ଦୟା କର? ସଖା, ଆବୋ ତୋର୍ ମାଇ ଘରର୍ ଗାଁ କେନ୍ ଗାଁ? ଏ ବୁଆ, ମୋର୍ ମାଇ ଘରକେ ଗଲେ ମତେ ଧରି ନେସନ୍। ହଁ, କେନ୍ତା କରସନ୍? ଗୋଡ଼ ଧୁଇ ଦେସନ୍। ହଁ। ଆର୍ ପଲଙ୍କରେ ବସେଇକରି ନେଇ କହ, ଯେନ୍ ଟିଫିନ ଦେସନ୍ ଯେ କେଲା କଦଲି, କେଲା କଦଲି। ସତେ? ଯେ ମୋର୍ ମାଇ ବାଗିନ୍ ତୋର୍ ମାଇ ନାଇଁ ଦିଶୁଥିବେ ବୋ। ତତେ ତ କେତେ ବେଲ୍ ହେଲାନ ତୋର୍ ଘରକେ ନେଇ ନେବାର୍ ଆର୍ ମାଇ ବୋଲ। ସଖା, ଯେ ଏଇଟା କହିଦେବାର୍ କେ ପଡ଼ବା। ଆଏଁ? ଶୁନୁଥ ବଲ। ଆଗ କଂସ ଆଜ୍ଞା ପାଇ ଦେଖ, ଆଗ ସଫଲା ନନ୍ଦନ। ଆଗ କଂସ ରଥ ଚଢ଼ିଗଲା, ସେ ତ ଗୋପକୁ ଗମନ। ଆଗ ତାହା ଦେଖି ଗୋପବାସୀ ହାହାକାର କଲେ। ଆଗ କି ସକାଶେ କଂସ ରାଜା ଆଗ ଆସିଲା ବୋଇଲେ। ଆଗ କାହାକୁ କିଛି ନାଇଁ କହେ, ଆଗ ନନ୍ଦ ପାଶେ ଗଲା। ଆଗ କଂସ ଦେଇଥିବା ଚିଠି ଆଗ ନନ୍ଦ ହାତେ ଦେଲା। ସଖା, ଗୋପୁରର କାହାକେ କିଛୁ ନାଇଁ କହେଲେ। ଯେତେବେଲେ ଅକ୍ରୁର କଂସ ରଥ ବସିକରି ଯେତେବେଲେ ଗଲେ ଗୋପୁରକେ, ଯେତେବେଲେ ଗୋପବାସୀ ମାନେ ଦେଖିଦେଲେ, ଏ ବୁଆ କଂସ ଆସିଗଲା ବୋଲିକରି ହାହାକାର ହେଇଗଲା। ଡରି ନାଇଁ ଯିବେ କେ, କଂସ ରାଜା ଆସିଛେ ବୋଲିକରି? ସଖା, ଯେତେବେଲେ ଅକ୍ରୁର କାହାକେ କିଛି ନାଇଁ କହିକରି ଯାଇକରି ମୋର ମାତା ପିତାକେ ଯେତେବେଲେ କଂସର ଚିଠିଟେ ଦେଇଦେଲେ, ହଁ। ସେନୁ କାଣା ହେଲା? କାଣା ହେଇଛେ? ଆଗୋ ତାହା ଦେଖି ଆଗୋ ମୋର ମାତା ପିତା ତାକୁ ବୁଝାଇ ଗୋ ଆସିବା ବେଲରେ। ଆଚ୍ଛା ରେ! ଆଗୋ ତାହା ଦେଖି ମାତା ପିତା ବହୁତ କାନ୍ଦିଲେ। ଆଗୋ ମୋର ମାତା ପିତାକୁ ବୁଝାଇ ଗୋ ଆସିବା ବେଲରେ। ଆଗୋ ସବୁ ଗୋପୀ ମେଳ ହୋଇ ତାର ରଥ ଭାଙ୍ଗି ଦେଲେ। ଏ ସବୁ ଗୋପୀ ମେଳ ହୋଇ ତାର ରଥ ଭାଙ୍ଗି ଦେଲେ। ଆଗୋ ସ୍ୱର୍ଗେ ଥାଇ ଇନ୍ଦ୍ରଦେବ ସେ କଥା ଜାଣିଲେ। ଆଗୋ ମାତୁଲି ହସ୍ତରେ ଚିତ୍ର ଆଗୋ ରଥ ପଠାଇଲେ। ସଖା। ବୋଲେଇ ଆ। ଚେପେଇ କରି ମାରିଦେବେ, ସନେସ୍ ଥି। ନାଇଁ ବୁଆ, ଚେପେଇ ଦେଲେ ମତେ ବହୁତ ଡର ଲାଗ୍ସି ବୁଆ। ନାଇଁ ଯିବୁ। ସଖା, ଯେତେବେଲେ ଗୋପୀମାନେ, ଯେତେବେଲେ ସବୁ ଗୋପୀ ଗୋପାଳ ମାନେ କହେଲେ, ହଁ। ଆର୍ ସେ ରଥକେ ଭାଙ୍ଗିଦେଲେ। ହଁ। ଯେତେବେଲେ ରଥ ଭାଙ୍ଗିଦେଲେ, ସ୍ୱର୍ଗେ ଥାଇକରି ଇନ୍ଦ୍ର ଜାନଲେ, ହଏ। ଯଦି ରଥ ତ ଭାଙ୍ଗିଦେଲେ, ହଏ। ବୋଇଲେ ଯଦି ମୁଇଁ ନାଇଁ ପଠେଇଦେମି, କୃଷ୍ଣ ଭଗବାନ ତ ନାଇଁ ଆସନ୍ ଆର୍ ମଥୁରାକେ। ନାଇଁ ଆସି ପାରନ୍। କଂସକେ ମାରି ପାରବେ କାଁ ବୋଲିକରି ସେମାନେ ଗୁଟେ କୂଟ କଲେ। ହଏ, ହଏ। ହଁ, ହଁ। ସେନ ମାତୁଲି ହସ୍ତରେ, ହଁ। ଚିତ୍ର ରଥ ପଠେଇଦେଲେ। ଆଚ୍ଛା, ଆଚ୍ଛା। କାଁ ରଥ ବୋଲିଥିଲେ? କାଁ ରଥ ଥିନ୍ ଯାଇଥିଲ ବୋଲୁଛନ୍? ଚିତ୍ର, ସେ ରଥ ନାଁ ହଉଛେ ଚିତ୍ର ରଥ। ରଥ, ଆଚ୍ଛା, ଆଚ୍ଛା। ଆଗୋ ଚିତ୍ର ରଥ ବସି କରି ଆଗୋ ପ୍ରଭୁ ନାରାୟଣ। ଆଗୋ ଗୋପରୁ ମଥୁରାପୁର ଆଗୋ ଗଲି ଯେ ମୁଁ ପୁଣା। ଆଗୋ ବ୍ରହ୍ମ ବୈବର୍ତ୍ତେ ମାଇଁ, ଆଗୋ ଇ କଥା ରହିଛି। ଆଗୋ ମତେ ସୁଦୟା କର, ଆଗୋ ସୁଦୟାର ବଛି। ସୁଦୟାର ବଛି କି ହୋ, ଆଗୋ ସୁଦୟାର ବଛି। ସଖା, ସେଇ କରଣ ସାହୁ କୃଷ୍ଣ କଳା ଦେଖି 20 ଟଙ୍କା ଦେଇଛନ୍ତି। ତାଙ୍କୁ ସେଇ କୃଷ୍ଣ ଭଗବାନ ସଦା ସର୍ବଦାରେ ଭଲ କରି ରଖିଥାନ୍ତୁ। ବୋଲ ଆନନ୍ଦ ବାର। ହରି। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହେଉ। ବୋଲ ଆନନ୍ଦ ବାର। ହରି ବୋଲ। ତାଙ୍କୁ 120 ବର୍ଷ ଆୟୁଷ ଦଉନ। ବୋଲ ଆନନ୍ଦ ବାର। ଆଉର ଥରେ ସଖା, ହେଲା କେ ବଲ? ହେଲା। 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 ଏ ବୁଆ, କାଣା ନାଇଁ ହେବା? ହେଲା। ହଁ। ନନିଲୋ। କଲା କାହ୍ନୁ ବଇଁଶୀ ଧରି ମୋର ଗୋପୀର ଜୀବନ, ଆଗ ବାବୁ ଗୋପୀର ଜୀବନ। ଅକୁରକେ ମାୟା ଲଗାଲ ଗୋ ନନ୍ଦ ନନ୍ଦନ। ଅକୁର ଦୀନ ହରି ତାଙ୍କୁ ଆପତ୍ତି କଲେ। ଜଳ ମଧ୍ୟେ ଥାଇ ତମେ ଦେଲ ଦର୍ଶନ, ଆଗ ବାବୁ ଦେଲ ଦର୍ଶନ। କଳା କାହ୍ନୁ ବଇଁଶୀଧାରୀ ମୋର ଗୋପୀର ଜୀବନ। କଳା କାହ୍ନୁ ବଇଁଶୀଧାରୀ ମୋର ଗୋପୀର ଜୀବନ। ନନ୍ଦିଲା, ଅକ୍ରୁର ଯେତେବେଲେ ବାବୁକେ ନେଇ ଆସି, ସେ ରଥରେ ବସିକରି ଯେତେବେଲେ ଆସୁଥିସନ୍, ବାଟେ ଗୁଟେ ନଦୀଟେ ପଡସି। ହଁ, ହଁ। ଯେ ଅକ୍ରୁର କାଣା ବୋଲସି ଜାନିଛ? କାଁ ବୋଲସି? ହେ ପ୍ରଭୁ, ଇ ଜାଗାନେ ମୁଇଁ ଟିକେ ଗାଧମି ବୋଲିକରି ବାବୁ ଠାନେ ଆପତ୍ତି କରସି। ସତେ କାଁ? ନନିଲା। ହଁ, ହଁ। ଯେ ବାବୁ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଯା ଗାଧବୁ ବୋଲସନ୍। ହେନ୍ତା କାଁ? ଯେ ଅକ୍ରୁର ଗାଧେଇ ଆସି। ହଏ ଲୋ। ନନିଲ। ହବ। ବୁଡ଼ସି ଯା ଦେଖସି ପାନି ରଥ। ହଁ, ହଁ। ନନି। ହଁ। ଅକ୍ରୁର ଘବରେଇ ଯାସି। ହଏ, ହଏ। ଆରେ ବୋଲସି। ହଏ। ପାନି ଭିତରକେ ରଥ କେନୁ ଆସଲା ବୋଲସି। ହଁ, ହଁ। ନନିଲ। ଓ, ଓ। ସେ ଜାଗାରେ କାଣା ହେଇଛେ ଜାନିଛ? କାଁ ହେଇଛେ? ଆର୍ ସେ ଜଳ ମଧ୍ୟୁ ବାହାରିଣ ଦେଖିଲା ତମକେ, ଆଗ ବାବୁ ଦେଖିଲା ତମକେ। ସେ ରଥ ମଧ୍ୟେ କିଏ କିଏ ଥିଲେ କହେବ ମତେ। ନନିଲ। ଯେତେବେଲକେ ବାହାରି ଆସି, ହଁ। ଦେଖି ଦେଖସି ଯେ ଭଟାନ ରଥ ଖାଡ଼ା ଅଛି ଯେ। ହଁ, ହଁ। ଅକ୍ରୁର ବୁଡ଼ସି ଯେ ପାନି ଦେଖସି ରଥ। ହଁ। ଭଟାକେ ବାହାରସି ଯେ ବି ରଥ ଦେଖସି। ହଁ, ହଁ। ଯେ ସେନ ଭଟାନ ଯେ ରଥଟା ଥୁଆ ହେଇଥିଲା। ହଁ ଲୋ। ସେ ରଥରେ କେ କେ ବସିଥିଲେ? ହଁ। ଯେ ବାବୁ ତାକର ନାଁ ମାନେ ଟିକେ ଟିକେ କହିଦେବେ। ହଁ ଲୋ। ନନି, ହଁ। ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ଆର ଏଠୁ ରସିଆ ଗୀତ କଲେ ରଚନ, ଆଗ ବାବୁ କଲେ ରଚନ। କଳା କାହ୍ନୁ ବଇଁଶୀଧାରୀ ମୋର ଗୋପୀର ଜୀବନ। କଳା କାହ୍ନୁ ବଇଁଶୀଧାରୀ ମୋର ଗୋପୀର ଜୀବନ। ନନିଲା। ହଁ, ହଁ। ଇଟା କେନ୍ ପୁରାଣ ଥି ଅଛେ? ହଁ। ପଚରେ ଆସ ତ। ବାବୁ ଗୋ, ଇଟା କେନ୍ ପୁରାଣରେ ଅଛେ ଟିକେ କହିଦିଅ। ଆଗ କହି ସାର, ତାପରେ ନେବାଟା କହେବ। ସଖା, ସେଇ ପାର୍ଥବ ପୁଟେଲ କୃଷ୍ଣ କଳା ଦେଖି 20 ଟଙ୍କା ଦେଇଛନ୍ତି। ତାଙ୍କୁ ସେଇ କୃଷ୍ଣ ଭଗବାନ ସଦା ସର୍ବଦାରେ ଭଲ କରି ରଖିଥାନ୍ତୁ ବୋଲ ଏକବାର। ହରି ବୋଲ। ତାଙ୍କର ସପରିବାର ସୁଖ ଶାନ୍ତିରେ ରୁହନ୍ତୁ ବୋଲ ଏକବାର। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହେଉ ବୋଲ ଏକବାର। ହରି ବୋଲ। ଆଉ ଥରେ। ହିଲି ହିଲି ବୋଲ। ସଖା। ମାଇ ଘରେ ଏନ୍ତା ଘାଣ୍ଟବେ ବୋଲିଥିଲେ ମୁଇଁ ନାଇଁ ଥିତି। ଏ ବୁଆ, ଯେତେ ଘାଣ୍ଟବୁ ସେତେ ଚାଟ। ଟାଇମ ଅଛେ, ଯିବ ବର ଯ। କମ ସେ କମ ଚାହା ଟିକେ ଦେବାର କଥା ଗୋ। ଚାହା କାଣା ଦେବେ, ତାକର ଗାଁ ପରେ ଗୁରସ ନାଇଁ ଦେବାର ନ ଆରୁ। ଏନ୍ତା କେ। ସଖା, ଦେଖ ଯେ 3 ବଜେରୁ ଆଦେ 5 ବଜେଲାନ। ଧୈର୍ଯ୍ୟ ଧରବୁ। ତୁଇ ବୋଲି ଧୈର୍ଯ୍ୟ ଧରୁଛୁ, ମୋର କଲଜାର ହାଡ଼ ଥରୁଛେ। ସତେ? ସଖା, ଯେନ୍ତା ହେଲେ କହିଛନ୍ ମାଇ ଘରେ କହିଦଉନ୍। ଛାଡ଼ ପିଲା। ଆମର ଆଡୁ ଯେତେବେଲେ ପାଲି ପଡ଼ବା ଯେ, ସିଧା 8 ବଜାମି। 11 ବଜାମି। 12 ବଜୁ ନାଇଁ ଯେ। ଆଗ ହସି କହୁଛନ୍ତି, ନନ୍ଦ ନନ୍ଦନ ଗୋ ଗୋପପୁର ଗଲା ଗୋ ମୋ ପ୍ରାଣଧନ। ଆଗ ଅକ୍ରୁର ରଥରେ ବସି ସଜନୀ ଗୋ ମାଇ, ତୁମେ ଶୁଣ ଶୁଣ ଶଶୀ ମୁଖେ ଗୋ, ତୁମେ ଶୁଣ ଶୁଣ ଶଶୀ ମୁଖେ, ତୁମେ ଶୁଣ ଶୁଣ ଶଶୀ ମୁଖେ ଗୋ, ତୁମେ ଶୁଣ ଶୁଣ ଶଶୀ ମୁଖେ। ଆଗ ରଥ ବାହି ନେଲେ ଅକ୍ରୁର କରେ ଗୋ, ଯମୁନା କୂଲେ ମିଲିଲା। ଆରେ ଯମୁନାର ନଦୀ ଅଟେ ପୁଣ୍ୟବାରି। ହଁ। ଯମୁନାର ନଦୀ ଅଟେ ପୁଣ୍ୟବାରି। ହଁ, ହଁ। ଆଗ ସ୍ନାନ କରିବା ବୋଇଲା ଗୋ ସଜନୀ, ଜଲ ଭିତରେ ପଶିଲା। ଜଲ ଭିତରେ ପଶିଲା ଗୋ ସଜନୀ, ଜଲ ଭିତରେ ପଶିଲା। ଆଗ ଜଲ ଭିତରେ ଥାଇ ଅକ୍ରୁର ଗୋ ଉପରକୁ ଦେଲା ଉଠି। ଆଗ ନର ନାରାୟଣ କରିଲେ ଦର୍ଶନ। ହଁ। ନର ନାରାୟଣ କରିଲେ ଦର୍ଶନ। ହଏ, ହଏ। କହିଲି ତତେ ଭରସି ଶଶୀ ମୁଖେ, କହିଲି ତତେ ଭରସି। ହଏ। କହିଲି ତତେ ଭରସି ଶଶୀ ମୁଖେ, କହିଲି ତତେ ଭରସି। ସଖା, ଯେତେବେଲେ ସେଇ ଅକ୍ରୁର ରଥରେ ମୁଇଁ ଯାଉଥିଲି, ହଁ। ସେଇ ଅକ୍ରୁରକେ ବୈଶାଖ ମାସର ଖରା ତ ଜାନିଛ। ହଁ। ଯେତେବେଲେ ସେଇ ଯମୁନାକେ ରଥ ବାହି କରି ନେଇଗଲା, ହଁ। ତା ମାନେ ଗାଧବାର୍ ଲାଗି ଶ୍ରଦ୍ଧା ଆସିଗଲା। ହଏ। ପାଏନ୍‌କେ ଦେଖିକରି। ଦେଖିଦେଲା ଯେନ୍ତା। ଯେତେବେଲେ ଯମୁନା କୂଲ ପାଏନ୍ ଭିତରକେ ସମି ଗଲା ଅକ୍ରୁର, ହଁ। ବୁଡ଼ି କରି ଯେତେବେଲେ ଉଠିକରି ଲେହେଟି ଦେଲା, ନର ନାରାୟଣ ସେତ୍କି ବେଳକେ ମୋର୍ ଦର୍ଶନ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଶଙ୍ଖ ଚକ୍ର ଗଦା ପଦ୍ମ। ହଁ, ହଁ। ସଖା, ହଁ। ଯେ ସେତ୍କି ବେଳକେ ତମର ସାଙ୍ଗେ କିଏ କିଏ ଥିଲେ ବୋଲୁଛନ୍? କିଏ କିଏ ଥିଲେ ବୋଲଛନ୍? ଇଟା ଗୁଟେ କଥାଟେ। ବୁଝାଇକରି କହ। ସଖା, ମୁଇଁ ତ ଏକଲା ଯାଇଛେଁ ଅକ୍ରୁର ସାଙ୍ଗେ। ଆର୍ ମୋର୍ ସାଙ୍ଗେ କିଏ ରହେବା? ଇଟା ସେ ଖିଜନି ବାଇର କଥା ନାଇଁ କହେବାର ମାଇ ଘରେ। ଆଗ ବାମେ ସରସ୍ୱତୀ ଥିଲେ ରସବତୀ ଗୋ, ଡାହାଣ ଥିଲେ ରେ କମଲା। ଆଗ ସଖା, ଆଗ ବାମେ ସରସ୍ୱତୀ ଥିଲେ ରସବତୀ ଗୋ, ଡାହାଣରେ ଥିଲେ କମଲା। ଆଗ ଶିବ ତହୁଁ ଥିଲେ ପୁଣ, ଶିବ ତହୁଁ ଥିଲେ ପୁଣ। ହଁ। ଆଗ ପିନାକ ଯେ ପଶୁପତ ଶର ଥିଲା, ଇଟା ଅଏଁଠୁ କଲା ରଚନ ଦୁଃଖୀ ଧନ। ଅଏଁଠୁ କଲା ରଚନ, ଅଏଁଠୁ କଲା ରଚନ ଦୁଃଖୀ ଧନ, ଅଏଁଠୁ କଲା ରଚନ। ସଖା, ହେଲା କେଁ ବଲ୍? ନନୀ ଲୋ। ହଁ। ମା, ହେଲା, ଏହାଚିନି। ହଏ ଗୋ, ହେଲା। ସଖା। ହେଲା ବୋଲେ ଘରକେ ଆସ। ହ୍ୟାଲୋ। ସୁରୁ ବାବୁ ନନ୍ଦ, ଯେ କି ପ୍ରୋଗ୍ରାମ ଡାକିଛନ୍, ସେମାନେ ରାଧା କୃଷ୍ଣ ଆମର ବାଣୀ ଦୁତି ଅତ୍ୟନ୍ତ ଢୁଲିଆ ଭାଗେ ପାଞ୍ଚ ଜଣକୁ 100 100, 500 ଗୋଟି ଭାଦ୍ୟ ମୁଦ୍ରା ଅର୍ପଣ କରିଛନ୍ତି। ଆମ ଅରିଷ୍ଟାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଏ କଲାର ମୁନାର ଭସ କଲା। ତୁଇ ଧରିକିରି ଯା କଲା। ସଖା। ତୁଇ ଖା। ସଖା। ମାଇ ଘରେ ବୋଲୁଛନ୍ ଯେ ହେଲା ଗୋ। ଆନି ଦେବ ଗୁଟେ, ଖୁଆଇ ଦେମି ଦାଇ। ତମର ମା ନୁରୁଥିବେ ନ, ତୁମେ ଯ ନ ବୋଲୁଛନ୍। ଆର୍ ତମର ମା ତମକେ ନାଇଁ ନୁର? ଆମକୁ ନାଇଁ ରୁ। ସଖା, ଯେ ଆଜ୍ଞାମାନେ ଗଲା ଜାନୁଥିବେ କେତେବେଲୁ ଆସିଛୁ ମାଇ ଘରକେ ଯେ। ଆରେ କେତେବେଲ ଯା ଘାଟିଛନ୍ ଯେ ଆଜ୍ଞାମାନେ ଗଲା ଜାନୁଛନ୍। ଆଗ ସମ୍ବଲ ପ୍ରହାର କରିବି କାଣ୍ଡ, ଛୁଞ୍ଚି ପଡ଼ିବ ତ ଗଣ୍ଡି ମୁଣ୍ଡ। ଗାଈ ହୋଇ ତୁଇ ତାଲି କଚାଡୁଛ। କେବେ ନାଇଁ ପାର ମୋର ବୋହୂକେ। ଭାଲାକେ ଛାଡ଼ିବ ଷଣ୍ଢ। ହାରି ଯିବ। ତମେ ଷଣ୍ଢ, କାଥିର ଷଣ୍ଢ? ତମେ ବିଦ୍ୟାର ଷଣ୍ଢ। ବିଦ୍ୟାର ଷଣ୍ଢ। ତମେ ଅଲଗା କାଥିର ଷଣ୍ଢ ହେଇଥିବ। ବିଦ୍ୟାର ଷଣ୍ଢ। ବିଦ୍ୟାର ଷଣ୍ଢ ନା ହେଇଥିବ। ଯଦି ବିଦ୍ୟାର ଷଣ୍ଢ ପଚର, କାଁ କାଣା ପଚରଉଛ ଯେ? ବାହାଦୁରୀ ନାଇଁ ମାରବ। ପଚର ବଲି ଯେ। ବାହାଦୁରୀ ନାଇଁ ମାରବ। ପଚର, କାଁ କାଣା ପଚରଉଛ ଯେ? ହଉଛେ ଜଗଲପଟିଆ ଛୁଆ। କାଣା ଜାନିଛ ଯେ କହ। ସଖା, ହେତ୍କି ତମନେ ପଚରେଇଥିଲେ। ବାହାଦୁରୀ ମାରି ମାରି କରି ପଚରେଇଛନ୍ ଆଜ୍ଞାମାନେ। ରାଧା ପରେ ସତୀ ଏ। 12 ବଜୁ ନାଇଁ ଯେ। ଡରୁଛୁ, ଆମେ ନାଇଁ ଡରୁ। ରାଧା ପରେ ସତୀ। ଆଁ? ରାଧା ପରେ ସତୀ ଦେଖେଇ ହେସନ୍। ଆଁ? ଟିକେ ଆଜକା ମାଇ ଘରକେ ଟିକେ ପଚରାମା। ପାନ୍ ପେଟିଆ ପିଟି ଦେ, ପାନ୍ ପେଟିଆ ପିଟି ଦେ, ଅଲସାଇ ପୋକ। ଆଁ? କେଭେ ନାଇଁ ପାର। ହେଲା ନ ବଜାର ମୋର ଗଲାର ହାର। ଶୁନୁଥ। ଶୁନୁଛୁ। କେଁ କରବ? ତୁମେ କେଁ କରବ? ଦେଖ, ଲାଲ ମିର୍ଚା ଯେନ୍ତା ହେଲନ। ହେଲା ନ ବଜାର ମୋର ଗଲାର ହାର। ମତେ ଯେନ୍ ହେଲା ନ ବଜର। ମତେ ଯେନ୍ ହେଲା ନ ବଜର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କାନ୍ଦନ୍ତି ସର୍ବନାରୀ ନର ମୋର ଗଲାର ହାର। ଗୋପେ ପଡ଼ଇ ହାହାକାର। ସମ୍ଭଲା, ଟିକେ ସମ୍ଭଲା। ହଁ ଗୋ ମାଉସୀ। ହଁ, ହଁ। ପିଲାମାନଙ୍କର ଚୁଟ ହେନ୍ତା ପଡ଼ସି। ହଁ, ହେଟା ଆମେ ଦେଖିଛୁଁ କେତେ ଏଠି। ହେନ୍ତାଟା ଆମେ ଘିଚୁଁ ଆର୍ ସଖା। ସଖା, ସଖା, ଯେ ଦିନେ ମୋରେ ଗୋପୁରେ ମୁଟେ ନବ ଜରଟେ ହେଇଥିଲା, ଜରଟେ ହେଇଥିଲା, ଯେ କାଁ ହେଲା ଯେ ଜର ହେଇଥିଲା? କାଁଥିର ଲାଗି ହେଇଥିଲା? ଆରେ କାଁ ହେଲା ଯେ ହେଇଥିଲା? ଇଟା ଟିକେ କହେବେ। ଆଗୋ କାଏଁ ମାସେ ନବ ଜର ହୋଇଥିଲା ମତେ। ଆରେ ଗୋଟି ଗୋଟି କରି ମାଇ କହିଦେବ ମତେ। କାଏଁ ମାସେ ନବ ଜର ହୋଇଥିଲା ମତେ। ଆରେ ଗୋଟି ଗୋଟି କରି ମାଇ କହିଦେବ ମତେ। ହେ ଗୋ। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ଯେ ମତେ କେଁ ମାସେ ନବ ଜର ହେଇଥିଲା? କେଁ ମାସେ ବି କିବା କେଁ ଦିନେ ଜନକେ ନବ ଜର ହେଇଥିଲା? ଯେତେବେଲେ ନବ ଜର ହେଇଥିଲା, ସଖା, ଯେତେବେଲେ ନବ ଜର ହେଇଥିଲା, ସେତେବେଲେ ବୈଦ ବୁଢ଼ାଟେ ଆସିଥିଲା। ଆଗ ବୈଦ ହଇଣ କିଏ ଆସିଥିଲା ମାଇ। ଆରେ ସେତେବେଲେ କାହାର କୋଲେ ଥିଲି ମୁଇଁ ଶୋଇ। ଆରେ ବୈଦ ହଇଣ କିଏ ଆସିଥିଲା ମାଇ। ଆରେ ସେତେବେଲେ କାହାର କୋଲେ ଥିଲି ଶୋଇ। ବୈଦ ଦେଖେ ନାଡ଼ି ମୋର ମରଗଲା। ବୈଦ ଦେଖେ ନାଡ଼ି ମୋର ମରଗଲାର ହାର। ମତେ ଯେନ୍ ହେଲା ନବ ଜର। ମତେ ଯେନ୍ ହେଲା ନବ ଜର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ସଖା, ଯେତେବେଲେ ବୈଦ ବୁଢ଼ା ଆସଲା ଆରୁ ମୋର୍ ନାଡ଼ିକେ ଦେଖଲା, ସଖା। ଆର୍ କାଁ ବଏଲା? ଯେତେବେଲେ କିଏ ବୈଦ ହେଇକରି ଆସିଥିଲା? ଯେତେବେଲେ ବୈଦ ବୁଢ଼ା ଆସଲା ଆମର୍ ଘରକେ, ହଁ। ସେତେବେଲେ ମୁଇଁ ଖଟେ ଶୁଇଥିଲି କି ତଲେ ଶୁଇଥିଲି କି କାର୍ କୁଲେ ଶୁଇଥିଲି? ସେଟା ବି କହେବ। ସେଟା କହେବ। ଆର୍ ଯେତେବେଲେ ବୈଦ ବୁଢ଼ା ଆସଲା, ସେନ କାଁ ବଏଲା ଜାନିଛ? କାଁ ବଏଲା? ମୋର୍ ନାଡ଼ିକେ ଦେଖଲା ଆରୁ, ଆଗ ବୈଦ ବଇଲେ ନୂଆ କୁମ୍ଭ ଗୁଟେ ଆଣ। ଆଗ କିଏ ଆଣିଥିଲା ମାଇ କହିବ ବହନ। ଏ ବୈଦ ବଇଲେ ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ ଆଣିଥିଲା ମାଇ କହିବ ବହନ। ଖୁଣଟାକେ କଲାତି ଆର ମୋର୍ ଗଲାର ହାର। ଖୁଣଟାକେ କଲାତି ଆର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ତୁଇ ବାଟ ଦେଖୁଥା। ସଖା, ଯେତେବେଲେ ବୈଦ ବୁଢ଼ା ଗୁଟେ କୁମ୍ଭଟେ ଆଣ ଯେତେବେଲେ ବଏଲେ, ନୂଆ କୁମ୍ଭଟେ ଆନଲେ, ସେ କୁମ୍ଭ ଥିନ୍ 100ଟା କଣା କରାହେଲା। କିଏ କଣା କରିଥିଲା ସେଟା ବି କହେବେ। କିଏ କଣା କରିଥିଲା ଯେ କହେବେ? ସଖା, ଆଗ ଯେତେବେଲେ ନୂଆ କୁମ୍ଭ ଆଣିଥିଲ ମାଇ, ଆଗ ପହେଲା କରି କେନ୍ ଗୋପୀ ଗଲା ନୀର ନେଇ। ଯେତେବେଲେ ନୂଆ କୁମ୍ଭ ଆଣିଥିଲ ମାଇ, ଆଗ ପହେଲା କରି କେନ୍ ଗୋପୀ ଗଲା ନୀର ନେଇ। ଗୋଟିଏ ବଡ଼। ଆର୍ 2 ନମ୍ବରରେ କେନ୍ ଗୋପୀ ନେଇ ଯାଇଥିଲେ? ବେଶ, ବେଶ। ଯେତେବେଲେ ସବୁ ଗୋପୀମାନେ ହାରିଗଲେ, ହଁ। ଆଗ ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆର୍ ଖାକେ କୁମ୍ଭ ଧରି ଗଲ ତୁମେ ରାଧା ଗୁରେ। ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆର୍ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରେ। କାହ୍ନା ଜପ ତୁମେ କଲ କେତେ ଏତେ ଥର। କାହା କାହା ନାମ ତୁମେ ଧର କେତେ ଏତେ ଥର। କହିଦେବ ମତେ ଗଲା ଧାର। ଗୋଟେ ପଡ଼ଇ ହାହାକାର ମୋର ଗଲାର ହାର। କାନନ୍ତି, କାନନ୍ତି ସର୍ବନାରୀ ନର। ଯେତେବେଲେ ସବୁ ଗୋପୀମାନେ ହାରିଗଲେ, ଲାଷ୍ଟକେ ତାମାନେ ସେ କୁମ୍ଭ ଧରି କରି ପାଏନ୍ ବୁଡ଼େଇ ନେଇଥିଲେ। ହଁ, ହଁ। ପାଏନ୍ ନେଇ ଯାଇଥିଲେ। ଯେତେବେଲେ ପାଏନ୍ ନେଇ ଯାଇଥିଲେ, ଯେ କାର୍ କାର୍ ନାଁକେ ଧରିଥିଲେ। କେତେ ଲୋକର୍ ନାଁ ଧରିକରି। କେତେ ଲୋକର୍ ନାଁ ଧରିଥିଲେ। ବେଶ, ବେଶ। ଆର୍ ପାଏନ୍କେ ବୁଡ଼େଇଥିଲେ। ବୁଡ଼େଇଥିଲେ। ଆର୍ ଇଟା କେନ୍ ପୁରାଣରେ ଅଛେ? ଇ କଥା ଟିକେ ଆସୁ ତ ଗୋ ମାଇ। ନନି ଲୋ। ହଁ। ବାବୁ ନବଜର କଥା ପଚରେଛନ୍। ହଏ, ହଏ। କାଁ ହେଲା ଯେ ନବଜର ହେଇଥିଲା? ହଁ। ଆର୍ କେ କଲା ଯେ ନବଜର ହେଇଥିଲା? ହଏ ଲୋ। ମା ବୋଲେ ଶୁଣୁଥ ବୋଲ। ଯେତେ ଅଛ ଗୋ, ଶୁଣୁଥିବ ଟିକେ ମନ ଧ୍ୟାନ ଦେଇକି। ପହେଲା ଆସୁ ତାଲି ପହେଲା। ଶୁଣୁଥ, ଶୁଣୁଥ। ଶୁଣୁଥ। ହେ ତମର ଝଲକା ଟିକେ ହିଟେଇ ଦିଅ। ନାରାୟଣ ବାବୁ ଗୋ ମୋ ବ୍ରଜ ମୋହନ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜ ମୋହନ। ଆରେ ଯେତେବେଲେ ତାଙ୍କୁ ନବ ଜର ହେଲା ପୁଣ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେଦିନ, ଆରେ ସେତେବେଲେ ତାଙ୍କୁ ନବ ଜର ହେଲା ପୁଣ। ନନି ଲୋ। ଆହା। ଯେତେବେଲେ ବାବୁକେ ନବ ଜର ହେଲା। ହଏ। ମାଘ ମାସ ଥିଲା। ହଏ ଲୋ। ଶୁକ୍ଳ ପକ୍ଷ ଲାଗିଥିଲା। ହଁ, ହଁ। ସେ ଦିନ ପଞ୍ଚମୀ ଦିନ ଥିଲା। ହଏ, ହଏ। ସେ ଦିନ ବାବୁକେ ନବ ଜର ଆରମ୍ଭ ହେଇଥିଲା। ହଏ ଲୋ, ଶୁନୁ ତ ଗୋ। ବଇ ଥାଇକିରି କିଏ ଆସିକରି ମୋର୍ ହାତକେ ଦେଖିଥିଲା ବୋଲିଛନ୍। ହଁ, ହଁ। ମାନେ ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ବଇଦ ହୋଇଲ ତୁମେ ଗୋ ନିଜେ ଆସିଥିଲ। ନିଜେ ବାବୁ ମାୟା କଲେ। ହଁ ଲୋ। ଆର୍ ବଇ ଥାଇକରି ହାତ ଦେଖି ଆସଲେ। ଯେ କୃଷ୍ଣକେ କୃଷ୍ଣ ହାତ ଦେଖିଛନ୍। ହଁ, ହଁ। ଯେ ଗୁଟେ କୃଷ୍ଣକେ ଜର ଆନଛେ ଯେ ଯଶୋଦାର କୁଲେ ଶୁଇଛନ୍। ହଁ, ହଁ। ଆର୍ ଗୁଟେ କୃଷ୍ଣ ବଇ ଥାଇକରି ଗାଁ ଖୁଲି କିନ୍ଦ୍ରୁଛନ୍। ହଁ ଲୋ। ଯେ ଯଶୋଦା ମାତା ଦେଖି ପାଏସନ୍। ହଁ, ଯେ ହେ ବୈଦ ବୁଢ଼ାକେ ଡାକଲେ ଟିକେ ବନେ ହେତା, ମୋର୍ ପୁକ୍ ଘାଏ ଦେଖତେ ବଲସନ୍। ହେନ୍ତା କା? ସେନ ଯେତେବେଲେ ଯଶୋଦା ମାତା ଦେଖସନ୍, ହଁ, ହଁ। କୃଷ୍ଣକେ କୃଷ୍ଣ ହାତ ଦେଖି ଯାଇଛନ୍। ହଁ ଲୋ। କାଣା ବଲସନ୍ ଜାନିଛ? କାଁ ବଲସନ୍? ଯଶୋଦାକୁ ବଇଲେ ଯେ ନୂଆ କୁମ୍ଭ ଆଣ। ସହସ୍ରେ କ୍ଷିପ୍ର ତହିଁ ଗୋ କଲ ନାରାୟଣ। ନନି ଲୋ। ବାବା। ହାତ ଦେଖସନ୍ ଆର୍ ଯଶୋଦାକେ ବଲସନ୍। ହଁ। ଲୋ ଯଶୋଦା, ହଁ। ଗୁଟେ ନୂଆ କୁମ୍ଭଟେ ଆଣ ବଲସନ୍। ହେନ୍ତା କା? ଯେତେବେଲେ ଯଶୋଦା ମାତା ଗୁଟେ ନୂଆ କୁମ୍ଭଟେ ଆଣିଦେସନ୍। ହଁ ଲୋ। ନିଜେ ସତ୍ୟ ବାବୁ 100ଟା କଣା କଲେ। ହେନ୍ତା କା? ଆର୍ ଇ ମଠା ତି ତ ଯେ ପେନ୍ ଆନିକରି ଗୁଧାବା। ହଏ, ହଏ। ସେ ପେନ୍ ଗାଧଲେ ତ ତୋର୍ ପୁଅର୍ ଜର୍ ଛାଡ଼ବା। ହେନ୍ତା କା? ନାହେଲେ ତୋର୍ ପୁଅର୍ ଜର୍ ନାଇଁ ଛାଡ଼େ ବଇଲେ। ହଏ, ହଏ। ଯଶୋଦା ଚେତା ଗୁଡ଼ୁ। ହଏ। ମଠା ଥି ଗୁଟେ କଣା ଥିଲେ ତ ଯମୁନା ଘାଟୁ ପାଏନ୍ ନାଇଁ ଆସେନ। ହଏ, ହଏ। ମଠା ଥି ଶହ ଶହଟା କଣା। ହଏ। ମୋର୍ ପୁଆର୍ କେନ ବାଚବା ବଲେ ଯଶୋଦା ହସି କେଚରେ ପିଟି ମାରି ହେଇକରି କାନ୍ଦୁଛନ୍। ହଏ, ହଏ। ଯେ ବାବୁ ବୋଲିଥିଲେ, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଛନ୍। ହଏ, ହଁ। ଶୁଣୁଥ ବଲ। ଶୁଣୁଥ। ଗର୍ଭ ତୁମେ ଗଞ୍ଜିଲ ମାଧଇ। ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧଇ। ନନି ଲୋ। କହ। ଯାହା ଥିସନ୍ ଗୋପପୁରର ଗୋପୀମାନେ ସମସ୍ତେ ଠୋଲ ହେସନ୍। ହଁ। ଯେ ତୁମେ ଯାସର୍ ଟୋପ କରି ସେ ମଠିଆକେ ବେଢ଼ସ। ହଁ, ହଁ। ମୁଇଁ ଆଘ ପାଏନ୍ ଆନମି ଆର୍ ମୋର୍ ମାସି ପକେ ଆଘ ଗୁଧାମି ବଲସ। ହଏ, ହଏ। ଆର୍ ସେ ମଠିଆକେ ବେଢ଼ସ ଆର୍ ଯାସ ଯମୁନା ଘାଟକେ ପାଏନ୍ ନେଇ। ହଁ। ନାଇଁ ଆନି ପାର। ହେନ୍ତା। ମନକେ ଦୁଃଖ କରି କରି ଫିରି ଆସ। ହଏ, ହଏ। ଦେଖସନ୍ ଆର୍ ସଖୀମାନେ ଦୂର କରି ହସି ଦେସନ୍। ହଏ, ହଏ। ଆଘ ଆନମି ବଏଲା ମଠିଆ ବେଟଲା ଆର୍ ଯମୁନା ଘାଟକେ ପାଏନ୍ ନେଇ ଗଲା। ହଁ। ନାଇଁ ଆନି ପାରଲା ବଲସନ୍, ଯେତେବେଲେ ହସି ଦେସନ୍, ହଏ, ହଏ। ସେ ଅପମାନକେ ସହି ନାଇଁ ପାରସନ୍। ହଏ। କିଏ ଜାନିଛ? କିଏ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ତୁମର ମା ସେ ଅପମାନକେ ସହି ନାଇଁ ପାରସନ୍। ହଏ। ଯେନ୍ଟା କି ମୋର୍ ଶାଶୁ ବୁଢ଼ୀ। ହଁ, ହଁ। ସେ ମଠିଆକେ ବେଢ଼ସନ୍ ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଏସନ୍। ହେନ୍ତା କା? ନାଇଁ ଆନି ପାରନ୍। ହଏ, ହଏ। ମନକେ ଦୁଃଖ କରି କରି ଫିରି ଆସନ୍। ହଏ ଲୋ। କାଣା ହେଇଛେ ଜାନିଛ? କାଁ ହେଇଛେ? ଏହିପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ନନି ଲୋ, ଯାହା ଥିସନ୍ ଗୋପୁରର ସଖୀମାନେ ସମସ୍ତେ ଯାସନ୍ ସେ ମଠିଆକେ ଧରି କରି। ହଏ। ନାଇଁ ଆନି ପାରନ୍। ହଏ ଲୋ। ମନକେ ଦୁଃଖ କରିକରି ସମସ୍ତେ ଫିରି ଆଏସନ୍। ହଁ। ସମସ୍ତଙ୍କୁ ଯଶୋଦା ମାତା ଦେଖୁଥିସନ୍। ହଁ, ହଁ। ସେନୁ ମତେ ଆଜ୍ଞା ଦେଇଛନ୍। କାଣା ବୋଲିଛନ୍ ଜାନିଛ? କାଁ ବୋଲଛନ୍? ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୋଇ କରି ଉଠିଲେ ଗୋ ଭାନୁର ତନୟୀ। ନନିଲ, ୱା, ୱା। ସେନ ମତେ ଆଜ୍ଞା ଦେଇଛନ୍ ଯଶୋଦା ମାତା। ହଁ। ତୁଇ ହେଲେ ଯା, ତୋର ଭେଲ୍ ପାଏନ୍ ଆସଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା। ହଁ, ହଁ। ତୁଇ ହେଲେ ଯା ବଲସନ୍। ହଏ ଲୋ। ସେ ଗୁଲଗୁଲାକେ ମୁଇଁ ସହି ନାଇଁ ପାରସି। ହଁ। ଆର୍ ସେ ମଠିଆକେ ବେଢ଼ସି ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଇଛେଁ। ହଏ, ହଏ। ବାବୁ ବୋଲିଥିଲେ କାକା ନାକକେ ଜପିଥିଲ, କେତେ ଥର ନା ଜପିଥିଲ। ହଏ, ହଏ। ଆର୍ ମଠିଆରେ ପାଏନ୍ ବୁଡ଼େଇକରି ଆନିଥିଲ ବୋଲିଛନ୍। ହଁ। ଗୋବିନ୍ଦ ଗୋପାଳ ଗୋଟି ଗୋ ନାଥ ଦାମୋଦର। ଗୋବିନ୍ଦ ଗୋପାଳ ଗୋଟି ଗୋ ନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ନନିଲ। ୱା, ୱା। ଗୋବିନ୍ଦ ଗୋପାଳ ନାଥ ଦାମୋଦର। ହଁ, ହଁ। ଚାରି ନାକକେ ଜପଲି। ହଏ, ହଏ। ଆର୍ ସେ ମଠିଆରେ ମୁଇଁ ପାଏନ୍ ବୁଡ଼େଇକରି ଆନିଛେଁ। ହଁ, ହଁ। ନନିଲ। ୱା, ୱା। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ ବୋଲିଛନ୍। ହଏ। ଭବିଷ୍ୟ ପୁରାଣ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ନନିଲ, ଭବିଷ୍ୟ ପୁରାଣରେ ଅଛେ। ହଁ। 17 ପୃଷ୍ଠାରେ ଅଛେ। ହଁ। ଖୁଜିଲେ ପାଏବ। ଯଦି ନାଇଁ ପାଏବ, ଆମର ଠୁକୁରୁନିକେ ଛୋକର ମାଲକେ ଯିବ ଯେ ଆନବ ବଲ। ହେଲା କେ ପଚର ତ? ଗୋ! କାଣା ହେଲା? ଯେନ୍ଟା ପଚରାଇଥିଲ ହେଟା ହେଲା କେ? ଯେନ୍ଟା ପଚରାଇଥିଲ ହେଟା ହେଲା କେ? କାଣା ବେଲ ଉଦଲା ନ ହେ? ମୁଇଁ ଟେକି ଆଉଛୁ। ମୁଇଁ ବି ଟେକି ଯିବି ନାଇଁ। ସଖା। ହଁ। ହେଲା କେ? ନାଇଁ, ନାଇଁ, ତାକରଟା ଶିରମୁଖ। ହେଲା କାଏଁ ଟିକେ କହିଦିଅ। ନାଇଁ, ନାଇଁ, ତାକରଟା ସେମିଡି ରେ। ଆମରଟା ମାଖନ୍ ଚାରଟା ନ ଫଲବା। ଆର୍ ସେମିଡି ଗୁଏଁଟକେ ଗୁଏଁଟ। ଆଗୋ ଶୁଣ ଶୁଣ ରାଧା ମାଇ, ତୁମେ ଶୁଣ ମନ ଦେଇ। ଆଗୋ ପଚାରୁଛେ ପ୍ରଶ୍ନ ଏକ, ଆଗୋ କହିବ ବୋଲୁଛେ। ଆଗୋ ଶୁଣ ଶୁଣ ରାଧା ମାଇ, ତୁମେ ଶୁଣ ମନ ଦେଇ। ସଖା, ଖାଲି କୁମ୍ଭ ବୋଲିଦେଲେ ନାଇଁ ହଏ, ସେ କୁମ୍ଭର କଥା ଫେନ୍ ପଚରାମି। ଆଁ? 12 ବାଜିଲେ ବି ସଫ୍ରାକେ ଫରକ ନାଇଁ ପଡ଼େ। ଆଗୋ, ଦୁସରା କୃଷ୍ଣ ମନକୁ ହେ କଥା କହେବ। ତମେ ବି ଦୁସରା ରାଧାକେ କହେବ। ଜୟକେ ନାଇଁ କହେବ, ଜୟକେ ନାଇଁ କହେବ। ଇଟା ସପ୍ର ଏ। ଏଖେ ପାନେ ଥିର୍ ରଖମି। ଅଲଗା ରାଧା ନାଇଁ ସେ। ଏଟା ସପ୍ର ଏ। କେତେ ଶିଖିଛ ଯେ ପଚର। ଠିକ୍ ଅଛେ। ପଚର। ଠିକ୍ ଅଛେ। ଆଁ? ଆଗୋ ସେହି କୁମ୍ଭ କିଏ ଗଢ଼ି ଥିଲା ଗୋଟି ଯାନ। ଆଗ ଗୋଟି ଗୋଟି କରି ମାଇ, ଆଗ କହିବ ବହନ। ଆଗ କେଉଁ ଦ୍ରବ୍ୟରେ ଗୋ ମାଇ, ଆଗ କୁମ୍ଭ ଗଢ଼ା ହେଲା? ଆଗ ଗୋଟି ଗୋଟି କରି ମାଇ, କହିଦେବ ଭଲା। ଆଗ ସେଇ କୁମ୍ଭ ନାମ ଗୋଟି କହିଦେବ ମତେ। ଆଗ କେଉଁ ପୁରାଣରେ ମାଇ, ଆଗ କହିଦେବ ଠିକେ। ସଖା, ଖାଲି କୁମ୍ଭ ବୋଲିଦେଲେ ନାଇଁ ହୁଏ। ନାଇଁ ହେଇପାରେ। ସେ କୁମ୍ଭର ନାଁ କାଣା? ବେ, ସେଟା ମାଟିର୍ କୁମ୍ଭ କି ସୁନାର କୁମ୍ଭ ଯେ ସେଟା? ମାଟିର୍ କୁମ୍ଭ କି ସୁନାର କୁମ୍ଭ? ସୁନାରେ ଯଦି ନିର୍ମାଣ ହେଇଥିଲା, କେତେ ଭରି କେତେ ରତିରେ ତିଆର ହେଇଥିଲା, କିବା କେତେ କେଜିରେ ତିଆର ହେଇଥିଲା? ଯଦି ମାଏଟ୍ ଥିନ୍ ଯଦି ତିଆର ହେଇଥିଲା, କେତେ ମାଏଟ୍ ଲାଗିଥିଲା, କେତେ କେଜି? କେତେ ମାଏଟ୍ ଲାଗିଥିଲା, ଆର୍ କିଏ ବନେଇଥିଲା ସେ କୁମ୍ଭ? ସେ କୁମ୍ଭାରର ନାଁ ବେର କହବ, କେନ୍ କୁମ୍ଭାର ଗଢ଼ିଥିଲା ଯେ ସେ କୁମ୍ଭଟା? ସଖା, ଆରେ ସେ କୁମ୍ଭ ନାଁ କାଣା ଯେ? ଆର୍ ଇଟା କେନ୍ ପୁରାଣରେ ଅଛେ ଯେ, ଟିକେ ଆସ ତ ଗୋ ଧନ। କେତେ ବା କୁଣା ଥିଲା, କିଏ କୁଣା କରିଥିଲା ଫେର କହବ। ହଁ। ଦେଖେଇ ହେସ ନାଇଁ। ହଁ। ଦେଖେଇ ନାଇଁ ହେବ। ନୁନି ଲୋ। ବାବୁ ସତୀ ପରିଚୟ ପଚରେଛନ୍। ନନି। ନାଇଁ ଗଲା ତମର ଆଗ୍ରହଟା। ମନକେ ନାଇଁ ଗଲା? ନାଇଁ ଗଲା। ଫେର୍ ନନି ଲୋ। ହଁ, ହଁ। ବାବୁ, ମାଟିର କୁମ୍ଭ କି ରୂପାର କୁମ୍ଭ କେ ନିର୍ମାଣ କରିଥିଲା ବୋଲୁଛନ୍? ହଁ। ଆର୍ ସେଥି କିଏ କେତେଟା କୁଣା କରିଥିଲା ବୋଲୁଛନ୍? ହଁ। ନନି ଲୋ। ଇଟା ଆସୁ। ଇଟା ପଚରେଛ ତ? ଇଟା ଆସୁ। ଶୁଣୁଥ। ଆଗ ଆସୁ ପହଲା। ସୁପ୍ର। ଆସୁ ପହଲା। ଶୁଣୁଥ, ଶୁଣୁଥ। ଆସୁ। ହଁ, ଆସୁ। ଜାଣିଛୁ ଜୟ କୃଷ୍ଣକେ। ଆସୁ ଗୋ ପହଲା। ଶୁଣୁଥ। ଶୁଣୁଛୁ। ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଓ ସତୀ ଯେ, ଶୁଣିଲେ ମୁରଲୀ ପାଣି। ହେ ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଓ ସତୀ ଯେ, ଶୁଣିଲେ ମୁରଲୀ ପାଣି। ନାରଦକୁ ଡାକି ସବୁ ଜଣାଇଲେ, ଆଗୋ ନାରଦକୁ ଡାକି ସବୁ ଜଣାଇଲେ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ନନି ଲୋ, ଗୋପୀରେ ସମସ୍ତେ ରାଧାକେ ଅସତୀଟା ବୋଲସନ୍। ଯେତେବେଲେ ଅସତୀଟା ବୋଲସନ୍, ଇ କଥା ବାବୁ ସୋର୍ ପାଇ ଯାଏସନ୍। ସୋର୍ ପାଇ ଯାଏସନ୍ ଆର୍ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ମୋର୍ ରାଧାକେ ସମସ୍ତେ ଅସତୀଟା ବୋଲୁଛନ୍ ବୋଲସନ୍। ନାରଦକେ ଡାକି କରି ସବୁ କଥା ଜଣେଇ ଦେସନ୍। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ନାରଦ ବୋଇଲେ ହେ ଦେବରାଜ, ଆର୍ ଗୋପରେ ପରୀକ୍ଷା ହୋଇବ ଆଜ ଯେ, ତତେ ହେଉ ନବ ଜର। ମୁଁ ବଇଦ ହୋଇଣ ନନ୍ଦପୁରେ ଯିବି। ଆଗୋ ମୁଁ ବଇଦ ହୋଇଣ ନନ୍ଦପୁରେ ଯିବି। କରିବି କୂଟ ସମାଦ ହୋ ଗୋବିନ୍ଦ, କରିବି କୂଟ ସମାଦ। କରିବି କୂଟ ସମ୍ବାଦ ହୋ ଗୋବିନ୍ଦ, କରିବି କୂଟ ସମ୍ବାଦ। ନାରଦକେ ଯେତେବେଲେ ବାବୁ ସବୁ କଥା ଜଣେଇ ଦେସନ୍, ହଁ, ହଁ। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଆଜକା ଗୋପର ପରୀକ୍ଷା କରା ହେଉ। ହଁ। ଯେ କିଏ ସତୀ ଆର୍ କିଏ ଅସତୀ ଯେ ଜନା ପଡ଼ିଯିବା। ହଏ, ହଏ। ତତେ ନବଜାର ହେଉ ଯେ ମୁଇଁ ବଇଥେକିରି ତୋର ମା ବାପାକେ କହିଯିମି ବୋଲସନ୍। ହଏ, ହଏ। କୃଷ୍ଣ କାଣା କରସନ୍ ଜାନିଛ? କାଁ କରସନ୍? ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, ନବଜାର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, ଆଗୋ ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, କୂଟରେ ଛଳନା ବାଣୀ ନୀଳମଣି ଗୋ, କୂଟରେ ଛଳନା ବାଣୀ, କୂଟରେ ଛଳନା ବାଣୀ ନୀଳମଣି ଗୋ, କୂଟରେ ଛଳନା ବାଣୀ। ନନୀ ଲୋ। ବାବା। ନାରଦ ବଇଥେସନ୍। ହଁ। ଆର୍ ତାକର ମା ବାପାକେ କହି ଆଏସନ୍। ହଏ, ହଏ। କୃଷ୍ଣକେ ନବଜାର ହେଉଛେ। ହଏ। କିଛି ଗୁଟେ ଉପାୟଟେ କର ବୋଲସନ୍। ହେନ୍ତା କାଁ? ତାକର ମା ବାପା କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଆମେ କେଁ ଉପାୟ ଜାନିଛୁ ଯେ ଆମେ ଉପାୟ କରମୁ? ହଏ। ତୁମେ କିଛି ଗୁଟେ ଉପାୟଟେ କର ବୋଲସନ୍। ହେନ୍ତା କାଁ? ନାରଦ କାଣା କରସନ୍ ଜାନିଛ? କାଁ କରସନ୍? ଆଗୋ ସହସ୍ରେକ ଛିଦ୍ର କୁମ୍ଭରେ ପୁଣ ଜଳ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ନୃପବର, ନୃପବର, କର ଏଥିର୍ ପ୍ରତିକାର ଗୋ, କର ଏଥିର୍ ପ୍ରତିକାର। ନନୀ ଲୋ, ଗୁଟେ ନୂଆ କୁମ୍ଭ ଗୁଟେ ଆଣ। ସେ କୁମ୍ଭରେ 100ଟା କଣା ଥିବା। ସତେ କାଁ? ସେ କୁମ୍ଭରେ ଯେ ପାଏନ୍ ଆନିକରି ଗୁଧାବା, ତ ତୋର୍ ପୁଅର୍ ଜର୍ ଛାଡ଼ବା ବୋଲସନ୍। ନନ୍ଦରାଜା କାଣା କରସନ୍ ଜାନିଛ? କାଁ କରସନ୍? ଶୁଣି ନନ୍ଦରାଜା ତୁରିତେ ଗଲେ, ସୁନାକର ସୁନାରୀକୁ ଡାକିଲେ ଯେ ଦେଲେ 16 ସେର ସୁନା। ଆର୍ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ଆଚ୍ଛା, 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 ଆଚ୍ଛା। ଆଗୋ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ରଖି ସହସ୍ର ଛିଦ୍ର ସିନା ନନ୍ଦର କାହ୍ନା ଗୋ, ରଖି ସହସ୍ର ଛିଦ୍ର ସିନା, ରଖି ସହସ୍ର ଛିଦ୍ର ସିନା ନନ୍ଦର କାହ୍ନା ଗୋ, ରଖି ସହସ୍ର ଛିଦ୍ର ସିନା। ନନ୍ଦରାଜା ସୁନାକର ସୁନାରୀ ନିକେ ଯାଏସନ୍। ବାବୁ ବୋଲିଥିଲେ ମାଟିର୍ କୁମ୍ଭ ହଁ, ହଁ। କି ରୂପାର୍ କୁମ୍ଭ ବୋଲିଥିଲେ। ନନ୍ଦରାଜା ସୁନାକର ସୁନାରୀ ନିକେ ଯାଏସନ୍। ଆର୍ 16 ସେରରେ ସେ କୁମ୍ଭଟା ନିର୍ମାଣ କରାହେଇଥିଲା। ଆର୍ ସେ ସୁନାରୀ ଏକା ସାଥି 100ଟା କଣା କରିଥିଲା। ହଁ, ହଁ। ବାବୁ କିଏ କଣା କରିଥିଲା ବୋଲିଛନ୍। ହଁ। ସେ ସୁନାରୀ ସାଥି 100ଟା କଣା କରିଥିଲା। ବାବୁ ବୋଲିଛନ୍, କୁମ୍ଭର୍ ନାଁ କାଣା ଦେଇଥିଲେ ବୋଲିଛନ୍। ସେ କୁମ୍ଭର୍ ନାଁ କାଣା? ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ସର୍ବ ଗୋପୀଏ ଜଳ ନେଇ ଗଲେ ଯେ, ଆର ନ ଆଣି ପାରିଲେ ଜଳ। ଆକୁଳ ହୋଇଣ ଯଶୋଦା ରାଣୀ ଯେ, ଆଗୋ ଆକୁଳ ହୋଇଣ ଯଶୋଦା ରାଣୀ ଯେ, ଧଇଲେ ମୋହର କର ଚକ୍ରଧାରୀ ଗୋ, ଗଲି ମୁଇଁ କୁମ୍ଭ ଧରି। ଗଲି ମୁଇଁ କୁମ୍ଭ ଧରି ଚକ୍ରଧାରୀ ଗୋ, ଗଲି ମୁଇଁ କୁମ୍ଭ ଧରି। ଦେଇଥିଲେ ହେମ କୁମ୍ଭ ବୋଲି। ନନି, ତାକର ମାର ଗୁଲଗୁଲାକେ ସହି ନାଇଁ ପାରସି। କାଁ ହେଲା ଯେ ଅକାରଣେ ଜୀବନଟେ ପଲେଇ ଯିବା ବୋଇଲି। ଆର୍ ସେ ମଠିଆକେ ବେଟିକରି ମୁଇଁ ଗଲି ଯମୁନା ଘାଟକେ ପାଏନ୍ ନେଇ। ବାବୁ ବୋଲିଛନ୍, କାଁ କାନା କେ ଜପଲ, ଆର୍ ସେ ମଠିଆରେ ପାଏନ୍ ବୁଡ଼େଇକରି ଆନଲ ବୋଲିଛନ୍। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ନାରାୟଣ, ନାରାୟଣ, ମୁଇଁ ତ ଧୀରେ ଧୀରେ ଆସେ ଚାଲି ଗୋ, ଧୀରେ ଧୀରେ ଆସେ ଚାଲି। ନନି ଲୋ, ସେନ ଧର୍ମ ଦେବତାକେ ମୁଇଁ ସ୍ମରଣା କରିଛେଁ, ଆର୍ ସେଇ ମଠିଆରେ ମୁଇଁ ପାଏନ୍ ବୁଡ଼େଇକରି ଆନିଛେଁ। ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ, ତୁମକୁ ଗୁଧାଇଥିଲି ମା ଧୋଇ ଯେ ଜଳ ଛାଡ଼ିଲା ତୁମର। ବଂଶୀଧର ରଙ୍ଗାଧର ଗୋ ବାବୁ, ଲେଖେ ଅଏଁଠୁ ପାମର ଗୋ, ଲେଖେ ଅଏଁଠୁ ପାମର। ବାବୁ ବୋଲିଥିଲେ, କେନ୍ ପୁରାଣରେ ଅଛେ, ପୁରାଣର ନାଁ କହେବ ବୋଲିଥିଲେ। ନନି ଲୋ, ଆଗୋ ମନରେ ଯେବେ ବିଶ୍ୱାସ ନାହିଁ ନାରାୟଣ, କୁରାଲ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଏଥିରେ ସନ୍ଦେହ ନାହିଁ ଗୋ, ଏଥିରେ ସନ୍ଦେହ ନାହିଁ। ନନି ଲୋ, କୁରାଲ ପୁରାଣରେ ଅଛେ, 83 ପୃଷ୍ଠାରେ ଅଛେ। ଖୁଜିଲେ ପାଏବ, ଯଦି ନାଇଁ ପାଏବ ବୋଲେ ଆମର ଏଠୁ ଗୁରୁନିକେ ଛୋକରମାଲକେ ଯିବ ଯେ ଆନବ ବୋଲ। ଏ ମା ଶୁଣି ରାଧିକା ହୋଇଲେ ମୌନ। ହରେ ହେ ମଦନ ରତ ନନ୍ଦ ନନ୍ଦନ।